ବାପ୍ତା ପାଟରେ। ବାପ୍ତା ପାଟରେ ଦେଖୁନ୍। ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ଆଞ୍ଚଲ ବି କ୍ୱାଲିଟି ଲାଗୁଛେ। ହେଲା। ଆର୍ ବଡି ମାନେ ଦେଖୁନ୍, ଆର୍ ରେଟ୍ ମାନେ ତ ଉତରି ଯାଇଛେ ପୁରା। ରେଟ୍ ମାନେ ଉତରି ଯାଇଛେ ପୁରା, ହୋଲସେଲ ନୁ କମ୍ ଦାମ ହେଇଯାଇଛେ ଆଜ୍ଞା। କେତେ ପଡ଼ବା ଏଟା? 6500 ପଡ଼ବା। ମହୁଲ ବେଟା? ମହୁଲ ବେଟା। ଦେଖୁନ୍, ମହୁଲ ବେଟା ବାପ୍ତା ପାଟ 6500 ମିଲୁଛେ ବେଲେ, ଇତାନୁ ଶସ୍ତା ଦେଖୁନ୍, ଖୋଜି ଆସୁନ୍, କାହିଁ ନା ପାନି କ୍ୱାଲିଟି। କେତେ ବଢିଆ ଲାଗୁଛେ ଦେଖୁନ୍, କେତେ ବଢିଆ ବମ୍କେ କାମ ହେଇଛେ, ତାର ଦାମ କାଣା ଆସବା? 4000 ଟଙ୍କା ଆଜ୍ଞା। 4000 ଟଙ୍କାରେ? 4000 ଟଙ୍କାରେ। ମୁଇଁ ତ କିଛି ନା। ଏଟା ସେ ପାଟଲି ବାଲା ନୁହେଁ ଆଜ୍ଞା, ପାଟଲି ବାଲା ନୁହେଁ। ଏଟା ଟୋଟାଲ ବଡି ସରସର କାମ ହେଇକରି ବି 4000। ବଡି ସରସର କାମ ହେଇଛେ, ପାଟଲି ବାଲା ଏଟା ନୁହେଁ। ଆମର ପାଖେ ଥିସି 11,000। 11,000 ଟଙ୍କାରେ ପିଓର ପାଟ। 11,000 ଟଙ୍କାରୁ ଆମର ପାଖେ ଆରମ୍ଭ। ପିଓର ପାଟ ଦେଖୁନ୍। ପିଓର ପାଟ। ଏ ରେଟ୍ ବାକି କାହିଁ ଖୋଜବା ଲାଗି ନା, କମ୍ ଦାମ। 13-14,000 ନୁ ଷ୍ଟାର୍ଟିଂ ହେସି, ଲେକିନ୍ ଗୁଲଶନ ଦାଦା ନୁ ଦେଖୁନ୍ 11,000 ଟଙ୍କା। 11,000 ନୁ ଆରମ୍ଭ ହେ ଆମର ଶାଢ଼ୀ। ଖୋଜି ଖୋଜି ଆସବେ। ଆପଣ ଇ ଶାଢ଼ୀ ନଉନ୍, ଉଲ୍ଟା ଥିଲା ଶାଢ଼ୀ ଡ୍ରାଏ ୱାଶ କରି କରି ବି ଆନବେ, ମୁଇଁ ରଖମି, ଏତ୍କି ଗ୍ୟାରେଣ୍ଟି ଦଉଛେ। ଆର୍ ହେନ୍ତା ଶାଢ଼ୀ ଏଟା? ଆର୍ ଏନ୍ତା ଶାଢ଼ୀ। କଲର ଦେଖୁନ୍, ଆଞ୍ଚଲ। ଏଟା ତ ଦାଦା ପୁରା କ୍ୱାଲିଟି ଦିଛେ ଶାଢ଼ୀ। 16,800ରେ ଦିଆଯିବା। 16,800 ଟଙ୍କା? 16,800ରେ, 17,900 ଟଙ୍କା ଥିଲା। ବାକି 16,800 ଟଙ୍କାରେ? 16,800ରେ ଦିଆଯିବା। ପୁରା ହୋଲସେଲ ଅଛି, ଦେଖୁନ୍। ଆମେ ସବୁ ଦୁଇ ଦୁଇଟା ଚାରି ଚାରିଟା ଲେଖା ଦେଖେଇଦେମୁ। 6500। ମାତ୍ର? ମାତ୍ର 6500। ଛଅ ଧଡ଼ି ବାଲା ଫେର୍? ଛଅ ଧଡ଼ି ବାଲା। ଏଟା କେତେ ଥିଲା? 7500 ଥିଲା। ପୁରା 1000 ଟଙ୍କା କମିଛି। କମି ଯାଇଛି ଦେଖୁନ୍। ଏ ଦେଖ, ଚଲଟା। ହଁ। ଆର୍ ବଡିଟା ଦେଖୁନ୍। ଏଟା ସେ ସମ୍ବଲପୁରୀ ଫୁଲ ଟିସୁ ବାଗି ଲାଗବା ପୁରା। ସମ୍ବଲପୁରୀ ଫୁଲ ଟିସୁ ବାଗି ପୁରା ଲାଗବା। ଏଟା ସେଟା ହେଲା ନମ୍ବର 1 କ୍ୱାଲିଟି। ନମ୍ବର ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଗୁଲଶନ ବେହେରା ଦାଦା ଦୁକାନକେ ଫେର୍ ଗାଁ ପହଞ୍ଚିକରି ଗଲା ଭିଡିଓରେ ବି ତ ଆପଣମାନେ ତ ଦେଖିଥିବେ କେତେ ବଢିଆ ଶାଢ଼ୀ, କେତେ ଅଫର ରେଟ୍ ଦେଇଥିଲେ। ଆପଣମାନେ ବିଶ୍ୱାସ ବି ନାଇଁ ଲାଗେ ଯେନ୍ ରେଟ୍ ଶାଢ଼ୀ ମାନେ ଯେନ୍ ଶସ୍ତାରେ ଦେଇଛନ୍। ଆର୍ ସେ ଭିଡିଓ ଯଦି ଆପଣମାନେ ନାଇଁ ଦେଖବାର୍ ତାହେଲେ ସେଟା କଟନ ଶାଢ଼ୀର ସ୍ପେଶାଲ ଭିଡିଓ ଥିଲା, ସେଟା ଯାଇକି ଦେଖୁନ୍। ପୁରା 1000, 1500, 2000 ଯାକ ଗୁଟେ ଗୁଟେ ଶାଢ଼ୀରେ ଡିସକାଉଣ୍ଟ ହେଇଯାଇଛେ। ଆଉ ଆଜିକା ବି ହେନ୍ତା, ଯେହେତୁ ପ୍ରତ୍ୟେକ ହପ୍ତା ଏନ୍ତା ଭିଡିଓ ବନାସେ, ହେନ୍ତା ଭିଡିଓ ବନାବାଲେ ଆସିଗଲେ ନା। ଆଜିର ଭିଡିଓ ଯେନ୍ଟା ହେବା ପାଟ ଶାଢ଼ୀର କଲେକ୍ସନ। ଆଉ ପାଟ ଶାଢ଼ୀର ତ ଇହାନି ଟିକେ ସିଜନ ଅଫ୍ ଅଛେ, ସେଥିଲାଗି ରେଟ୍ ମାନେ ଉତରି ଯାଇଛେ। ଆଉ ପାଟ ଶାଢ଼ୀ ସାଙ୍ଗେ ସାଙ୍ଗେ ଆଉ ବି ଯେନ୍ ତାକର୍ନୁ ଶାଢ଼ୀ ମାନେ ମିଲୁଛେ କମ୍ ଦାମିକା ଶାଢ଼ୀ, ସେ କଲେକ୍ସନ ମାନେ ଦେଖମା। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ବେହେରା ଦାଦା ଦୁକାନରୁ। ବଢ଼ିଆ ବଢ଼ିଆ କଲେକ୍ସନ। ତ ଯାଉଁ ଗୁଲଶନ ଦାଦାନୁ ପଚରାମା। ତ ଗୁଲଶନ ଦାଦା, ଫେର୍ କେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା, ୟୁକୋ ବ୍ୟାଙ୍କ, ରେମଣ୍ଡା ୟୁକୋ ବ୍ୟାଙ୍କ ପାଖେ, ହଁ। ଜଷ୍ଟ 100 ମିଟର ଦୂରେ ହିଁ ଆମର ଘରଟା ଅଛେ। ହଁ। ଆଉ ଗଲା ଭିଡିଓରେ ବ୍ୟାଙ୍କରେ ମାନେ ଗାଡ଼ି ଥୁଇ କରି ଭିଲ୍ ଆସଲେ ଭିଲ୍, ଚାଲତେ ଆସଲେ ଭିଲ୍ ଚଲବା। ଚଲବା। ଆଉ ଗଲା ଭିଡିଓରେ ପୁରା ପ୍ରପର ରାସ୍ତା। ହଁ, ପ୍ରପର ରାସ୍ତା ପୁରା ଦେଖା ହେଇଛେ। ସେ ଭିଡିଓଟା ଦେଖିଦେବେ ଯଦି ଆପଣମାନେ ଆସୁଛନ୍। ଆର୍ ଯଦି ବି ସବସେ ବେଷ୍ଟ ହେବା, ଯଦି ଆପଣମାନେ ଆସୁଛନ୍, ତାଙ୍କର ନମ୍ବରକେ କଲ୍ କରବେ ବେଲେ ନିଜେ ଯାଇକରି ରିସିଭ କରିକରି ଆନବେ, ଏଇ କଲେକ୍ସନ ମାନେ ଦେଖି ପାରବେ। ଆଉ ଯଦି ବି ଆପଣ ଆସି ନା ପାରନ୍, ଅନଲାଇନ ଯଦି ମଗାବାର ଲାଗି ଚାହୁଁଛନ୍, ଯେନ୍ସି ଶାଢ଼ୀ ବି ଆପଣଙ୍କୁ ପସନ୍ଦ ଲାଗଲା, ଭିତରୁ ଇହାନି ଯେନ୍ଟା ଦେଖାବା, ସ୍କ୍ରିନଶଟ ପଠେଇ ଆପଣମାନେ ଅନଲାଇନ ବି ମଗେଇ ପାରବେ। ଏଇଟା ତ ହେଲା ଘିନା ବିକା ପ୍ରୋସେସ। ଆଉ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ? ଆଜିର ଭିଡିଓରେ ଆମେ କାଲିର ଭିଡିଓରେ ଦେଖିଥିଲେ କଟନ ଶାଢ଼ୀ, ଆମର ସମ୍ବଲପୁରୀ ଶାଢ଼ୀ। ହଁ। ଆଜିର ଭିଡିଓରେ ଆମେ ଦେଖମା ପାଟ ଶାଢ଼ୀ। ପାଟ ଶାଢ଼ୀ ସାଙ୍ଗେ ଦେଖମା ଆମେ ପେଚୱାର୍କ, ବନାରସୀ, କାଞ୍ଜିବରମ, ସବୁ ପ୍ରକାର କଲେକ୍ସନ ଟିକେ ଟିକେ ଦେଖି। କଟନ ଶାଢ଼ୀ, ଧୁତି, ଗାମଛା, ସବୁ କିଛି ଅଛେ ଆମରନୁ। ସବୁ କଲେକ୍ସନ ଟିକେ ଟିକେ। ସବୁ କଲେକ୍ସନ ଗୁଟେ ଯୁଡେ ପିସ୍ ଲେଖା ଆମେ ଦେଖିଦେମା। ଦେଖିଦେମା। ହଁ, ପାଟ ଶାଢ଼ୀ ଦେଖାବାର ଆଗରୁ ଆମେ ଏଇଟା ମାନେ ଗୁଟେ ଯୁଡେ ଲେଖା ଆମେ ଦେଖେଇଦଉ। ଏ ଦେଖୁନ୍, ଫ୍ୟାନ୍ସି ଶାଢ଼ୀ ଆମରନୁ 600 ଟଙ୍କାରେ ପଡବା। 600 ଟଙ୍କାରେ? 600 ଟଙ୍କାରେ। ଏ ଦେଖୁନ୍, ଫ୍ୟାନ୍ସି ଶାଢ଼ୀ, 600 ଟଙ୍କା। 600 ଟଙ୍କା ଦେଖୁନ୍। ହେଲା। ତାପରେ ଏ ଦେଖୁନ୍, ପେଚୱାର୍କ। ଏଇଟା ଦେଖୁନ୍। ଏଇଟା ଆସବା 2050ରେ। 2050 ଟଙ୍କା। 2050। ଡବଲ କଲରର ଅଛେ। ହଁ। ଫଟୋ ଯେନ୍ତା ଯେନ୍ତା ବାହାରବା। ବନାରସୀ, 1400ରେ ଆସବା। 1400 ଟଙ୍କାରେ ଆସିବା ବନାରସୀ। ଏ ଦେଖୁନ୍। ଏଇଟା ଦେଖୁନ୍, ବେଙ୍ଗଲୋରୀ, ବେଙ୍ଗଲୋରୀ। 2250ରେ ଆସବା। 2250 ଟଙ୍କାରେ। ତାପରେ ଏ ଦେଖୁନ୍, ଆଉ ଗୁଟେ। ଏଇଟା ତ ଦାଦା ଗଲା ଭିଡିଓରେ ପୁରା ଛାଇ ଯାଇଥିଲା। ବେଙ୍ଗଲୋରୀ, ଦେଖୁନ୍। 2050। ହଁ। 2050ରେ ଆସବା। ଏଇଟା ସେ ନମ୍ବର 1 କ୍ୱାଲିଟି ବାଲା। ନମ୍ବର 1 କ୍ୱାଲିଟି ବାଲା ଆଜ୍ଞା। ଦେଖୁନ୍। ଏ ଦେଖୁନ୍। ତାର ଏଇଟା ହଉଛେ ଆଁଚଲଟା। ହଁ। ଆର୍ ବଡିଟା ଦେଖୁନ୍। ଏଇଟା ସେ ସମ୍ବଲପୁରୀ ଫୁଲ ଟିସୁ ବାଗି ଲାଗବା ପୁରା। ସମ୍ବଲପୁରୀ ଫୁଲ ଟିସୁ ବାଗିର ପୁରା ଲାଗବା। ଏଇଟା ସେଟା ହେଲା ନମ୍ବର 1 କ୍ୱାଲିଟି। ନମ୍ବର 1 କ୍ୱାଲିଟି। ହେଲା। ଏଇଟା ଆସବା 2050। 2050 ଟଙ୍କା। 2050ରେ ଏଇଟା ଆସବା। ହେଲା। ତାପରେ ଆଉ ଗୁଟେ ଆସବା, ଏ ଦେଖୁନ୍, 2100 ବାଲା ଏଇଟା। 2100 ଟଙ୍କାରେ। ଏଇଟା 2100 ବାଲା। ଦେଖୁନ୍। କେତେ ବଢିଆ ଶାଢ଼ୀ ଦେଖୁନ୍, ଏ ଦେଖୁନ୍, କୋଣାର୍କ। A to Z ସବୁ ମିଲି। ଏଇଟା କୋଣାର୍କ ଶାଢ଼ୀ ଏଇଟା। ବହୁତ ଡିମାଣ୍ଡ ଦାଦା, ଗୁଟେ ଖୁଲିକି ଟିକେ ଦେଖିଦେମା। ହଁ, ଖୋଲି କରି ଦେଖେଇଦେମା। ଏଇଟା ପୂର୍ବାର ନେ ଯାହା ହେଲେ ବି। ପୂର୍ବାର ନେ, ଏ ଦେଖୁନ୍। ମତେ ମେସେଜ ମାନେ ବି କରୁଛନ୍ କି ଅଛେ କେଁ, ଏଇଟା ଅଛେ କେଁ ବୋଲି ଦେଖୁନ୍। ଏ ଦେଖୁନ୍। ଆପଣ ସେ ସ୍ପେଶାଲ ଏଇଟା 2100 ପଡବା, ୟେଲୋ କଲରରେ ଫେର୍ ଅଛି। ଦେଖୁନ୍। ଏଟା କଲର ମାନେ ବି ବାହାରି ଯିବା ଆଜ୍ଞା। ଏଇଟା ଦେଖୁନ୍ ଆଁଚଲ। ଏଇଟା ଆଁଚଲଟା, ଫୁଲ ବଡିଟା ଦେଖୁନ୍। ଏ ଦେଖୁନ୍, କଲର ମାନେ ବି ବାହାରି ଯିବା, ବହୁତ ହି ବଢିଆ ସୁନ୍ଦର ଦିଶୁଛେ। ଦେଖୁନ୍, 2100ରେ ଆସବା। 2100 ଟଙ୍କା। ଏଇଟା ହେଲା ନମ୍ବର 1 କ୍ୱାଲିଟି। ନମ୍ବର 1 କ୍ୱାଲିଟି। ଆଉ ଗୁଟେ ଏ ଦେଖୁନ୍, 1150ରେ। ଦେଖୁନ୍, 1150ରେ ଏଇଟା। ଦେଖୁନ୍ କ୍ୱାଲିଟି ଦେଖୁନ୍, ଶାଢ଼ୀ ମାନେ ଦେଖୁନ୍, ଲେଭେଲ ଏଟାର କଲର ମାନେ ଏକ ସେ ଏକ କଲର ମାନେ ଅଛେ ଆଜ୍ଞା। ଏଥର ଦେଖୁନ୍, ଆପଣ ଖାସ୍ ରେମଣ୍ଡା ଗାଁନୁ ଦେଖୁନ୍, ରେମଣ୍ଡା ଗାଁନୁ ସବୁ ପାଇବେ। ହୋଲସେଲ ରେଟ୍ ରେ ଦେଖୁନ୍, ଏତ୍କି ଶସ୍ତା ଦାମ ରେ ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆପଣ ମାନେ ଘିନି ପାରବେ। ଏ ଦେଖୁନ୍। ଆର ଦାଦା, ଏଟା ଅନଲାଇନ ମଗାଲେ ପଠଉଛନ୍ କି ନାଇଁ? ଅନଲାଇନ ମଗାଲେ ବି ପଠାବା ଆଜ୍ଞା। ହଁ। ଆମର ଶିପିଂ ଚାର୍ଜ ଏକ୍ସଟ୍ରା ଲାଗବା। ଏକ୍ସଟ୍ରା ସେଟା ଲାଗବା। ଏକ୍ସଟ୍ରା ଲାଗ୍ସି। ଏ ଦେଖୁନ୍। ଏଟା ଆସବା ଦେଖୁନ୍, 340 ଟଙ୍କାରେ। 340। ଏଟା 340 ଟଙ୍କା। 270 ନୁ ଆମର ଆରମ୍ଭ ହଉଛେ ଆଜ୍ଞା। ଏ ଦେଖୁନ୍। 320। 320 ଟଙ୍କା। 320 ଟଙ୍କା। ହେଲା? ଏ ଦେଖ। ଶାଢ଼ୀ ମାନେ ଏକ ସେ ଏକ ଅଛେ ଆଜ୍ଞା। ଆପଣଙ୍କୁ ମୁଇଁ ଆଉ ଗୁଟେ କ୍ୱାଲିଟି ବାଲା ଶାଢ଼ୀ ଦେଖେଇ ଦଉଛେଁ। ମହାକାଲ। ଦେଖୁନ୍, ମହାକାଲୀ ଏଇଟା। ମହାକାଲୀ। ଦେଖୁନ୍, ଏ ଦେଖୁନ୍, ଶାଢ଼ୀଟେ ଦେଖୁନ୍। 730 ଟଙ୍କା ପଡ଼ବା। ଫଟୋ ଯେନ୍ତା ଅଛେ, ଏନ୍ତା ବାହାରବା କେଁ? ଫଟୋ ଯେନ୍ତା ଅଛେ, ଏନ୍ତା ବାହାରବା। ୱିଭିଂ ୱାର୍କ ହେଇଛେ। ହଁ, ଶାଢ଼ୀଟା ଖୁଲି କରି ମୁଇଁ ଆପଣଙ୍କୁ ଦେଖେଇଦେମି। ଦେଖୁନ୍। ଏ ଦେଖୁନ୍, ଶାଢ଼ୀଟା ମୁଇଁ ଖୁଲି କରି ଧଡ଼ି ଆଉ ଆଞ୍ଚଲଟା ଦେଖୁନ୍, ୱିଭିଂ ରେ ୱାର୍କ ହେଇଛେ। 700 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟି ଶାଢ଼ୀ ଦେଖୁନ୍, ଆପଣ ମାନେ ନେଇ ପାରବେ। ଦେଖୁନ୍। ଗୁଲସନ ମିର୍ଜା ଶାଢ଼ୀ ଦିଶୁଛେ ଦାଦା, ଏଟା ପିନ୍ଧିଥିବେ ହେଲେ ପଚରଉଥିବେ କେନୁ ଆଣିଛୁ ବୋଲି ଶାଢ଼ୀ ଦେଖୁନ୍। ଏ ଦେଖୁନ୍। ନମ୍ବର ୱାନ୍ କ୍ୱାଲିଟି। ଏଟା ଟିକେ ଜଲଦି ଜଲଦି ବୁକିଂ କରବେ। 700 ଟଙ୍କା ଯଦି ମିଲୁଛେ ଏନ୍ତା ବେଲେ, ଆପଣ କାଇଁ ଖୁଜବେ ବେଲେ ବି ତାର ମାନେ ଆଞ୍ଚଲଟା ଭିତରେ ଅଛେ, କେନୁ ଅଛେ ଜାନି ନା ହବାର। ଏ ଦେ ଆଞ୍ଚଲଟା ଦେଖୁନ୍, କେନ୍ତା ଅଛେ ଆଞ୍ଚଲଟା। ଏଟା ବ୍ଲାଉଜ ପିସ୍ ଟା ଦେଖୁନ୍। ଏଟା ବ୍ଲାଉଜ ପିସ୍ ଟା। 700 ଟଙ୍କାର ପୁରା ଗୁଟା ସେଟ୍। ଗୁଟା ସେଟ୍ ଏଟା ପାଇବେ, ଦେଖୁନ୍। ବ୍ଲାଉଜ ପିସ୍ ବି ମ୍ୟାଚିଂ ବାଲା। ଧଡ଼ି ବି ଦେଖୁନ୍, ପୁରା ୱିଭିଂ ରେ ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ମାତ୍ର 700 ଟଙ୍କା। ଏଇଟା ଆଜ୍ଞା ଆପଣ ଘରକେ ଆସବେ, ଏଇଟା ବି ଆମେ ପଠେଇ ଦେଇ ପାରମୁ, ହଁ। ଲେକିନ୍ ଏଇଟା ଆପଣ ଘରକେ ଆସଲେ ଆମେ ଖୁଲି କରି ଦେଖେଇ ନାଇଁ ପାରୁ। ନାଇଁ ପାରୁ। ନାଇଁ ପାରୁ। ଏଇଟା ଖୁଲି ଦେଲେ କାଣା କି ଚଉତି ବିଲ୍ ନାଇଁ ହୁଏ। ନାଇଁ ହୁଏ, ଦେଖୁନ୍। ଏଇଟା ଜଷ୍ଟ ଆମେ ଭିଡିଓ ବନାବାର ଲାଗି ଗୁଟେ ସାମ୍ପଲ ପିସ୍ ଦେଖେଇ ଦେ। ସାମ୍ପଲ ପିସ୍ ଆମେ ଦେଖେଇ ଦେଇଛୁ। ହେଲା। ତାପରେ ଆମେ ଦେଖାମା ପାଟ ଶାଢ଼ୀ କେ ଉତରି ଆସମା। ପାଟରେ ଆମର ସାଙ୍ଗେ ଅଛେ ଦେଖୁନ୍, ବାପ୍ତା ପାଟ ଅଛେ, ମିକ୍ସ ପାଟ ଅଛେ, ଅରିଜିନାଲ ପାଟ ଅଛେ, ହାଫ ଟିସୁ ଅଛେ, ସବୁ ବାହାରି ଯିବା। ସବୁ କଲେକ୍ସନ କିଛି କିଛି ଦେଖମା। ହଁ। ଦେଖମା ପାଟ ଶାଢ଼ୀ ନାଇଁ? ହଁ, ପାଟ ଶାଢ଼ୀ ଦେଖମା। ଏ ଦେଖୁନ୍। ଆମେ ବାପ୍ତା ନୁ ଆରମ୍ଭ କରମା। ବାପ୍ତା ପାଟ। ବାପ୍ତା ପାଟ ନୁ। ଏ ଦେଖୁନ୍। ଛଅ ଧଡ଼ିର ଅଛେ। ଛଅ ଧଡ଼ିର ଅଛେ। ଦେଖୁନ୍। କେତେ ବଢ଼ିଆ ଦେଖୁନ୍। ବାପ୍ତା ପାଟ ଏଟା ଇଜି ୱାଶ ନେ? ହଁ, ଇଜି ୱାଶ। ହ୍ୟାଣ୍ଡ ୱାଶ ବିଲ୍ କଲେ ହେବା, ଆଉ ଡ୍ରାଏ ୱାଶ ବିଲ୍ କଲେ ହେବା। ଯାହାର ଯେନ୍ତା ସୁବିଧାରେ। ଯାହାର ଯେନ୍ତା ସୁବିଧାରେ ବିଲ୍ କରିପାରବେ। କରିପାରବେ। ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛେ, ଦେଖୁନ୍, ଛଅ ଆମେ ସବୁ ଦୁଇ ଦୁଇଟା ଚାରି ଚାରିଟା ଲେଖା ଦେଖେଇଦେମୁ। 6500। ମାତ୍ର? ମାତ୍ର 6500। ଛଅ ଧଡ଼ି ବାଲା ଫେର୍? ଛଅ ଧଡ଼ି ବାଲା। ଏଇଟା କେତେ ଥିଲା? 7500 ଥିଲା। ପୁରା 1000 ଟଙ୍କା କମିଛି। କମି ଯାଇଛି ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ମାଛ ଧଡ଼ି ବାଲା। ମାଛ ଧଡ଼ି ବାଲା। ଆଠ ଧଡ଼ି ବାଲା ଏଇଟା। ଆଠ ଧଡ଼ି ବାଲା ଏଇଟା ଦେଖୁନ୍। ବାପ୍ତା ପାଟ, ଏଇଟା ଦେଖୁନ୍ ଆଞ୍ଚଲ। ହେଲା। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ସୁନ୍ଦର। 8500 ଥିଲା, 8000 ଟଙ୍କା। ଦେଖୁନ୍, 8000 ଟଙ୍କାରେ ଦେଖୁନ୍, ଆପଣ ମାନେ ପାଇଯିବେ। ଏ ଦେଖୁନ୍। 500 ଟଙ୍କା ଏତେ ବି ଡିସକାଉଣ୍ଟ। ଏ ଦେଖୁନ୍। ଛଅ ଧଡ଼ି ଅଛେ। ଲକ୍ଷ୍ମୀ ପାଦ। ଏ ଦେଖୁନ୍ ଆଞ୍ଚଲ। ଏ ଦେଖୁନ୍। ତାର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଲକ୍ଷ୍ମୀ ପାଦ। 8000 ଟଙ୍କା ଏଇଟା ବି। 8000 ଟଙ୍କା ଏଇଟା ବି ଆସିଯିବା। ଏନ୍ତା ପାଟ ଶାଢ଼ୀ ମାନେ ଆଜ୍ଞା ବହୁତ ଅଛେ ଆମର ନୁ। ଏ ଦେଖୁନ୍ ଗୁଟେ। ରହୁନ୍, ମହୁଲ ବେଟା ଗୁଟେ ଦେଖଉଛେ। ମହୁଲ ବେଟା। ଏ ଦେଖୁନ୍। ଦେଖୁନ୍। ମହୁଲ ବେଟା। ମହୁଲ ବେଟା ବାପ୍ତା ପାଟରେ। ବାପ୍ତା ପାଟରେ ଦେଖୁନ୍। ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ଆଞ୍ଚଲ ବି କ୍ୱାଲିଟି ଲାଗୁଛେ। ହେଲା। ବଡି ମେ ଦେଖୁନ୍, ଆର୍ ରେଟ୍ ମାନେ ତ ଉତରି ଯାଇଛେ, ପୁରା ଶସ୍ତା। ରେଟ୍ ମାନେ ଉତରି ଯାଇଛେ, ପୁରା ହୋଲସେଲ ନୁ କମ ଦାମ ହେଇଯାଇଛେ ଆଜ୍ଞା। କେତେ ପଡ଼ବା ଏଇଟା? 6500 ପଡ଼ବା। ମହୁଲ ବେଟା? ମହୁଲ ବେଟା। ଦେଖୁନ୍, ମହୁଲ ବେଟା ବାପ୍ତା ପାଟ 6500 ମିଲୁଛେ ବେଲେ, ଇତାନୁ ଶସ୍ତା ଦେଖୁନ୍, ଖୁଜି ଆସୁନ୍, କାହିଁ ନା ପାନି। ଏ ଦେଖୁନ୍, ତାଜମହଲ। ତାଜମହଲ ଦେଖୁନ୍। ତାଜମହଲ ଡିଜାଇନ। ଏ ଦେଖୁନ୍, ଡବଲ ବର୍ଡର ରେ ଅଛେ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ନର୍ତ୍ତକୀ ମାନେ ନାଚୁଛନ୍। ଆଉ ବଡି ଦେଖୁନ୍, ନର୍ତ୍ତକୀ ମାନେ ନାଚୁଛନ୍, କେତେ ବଢିଆ ଡବଲ ବର୍ଡର। 6500 ଏଇଟା ବି। ଏଇଟା ବି? ଏଇଟା ବି 6500। ନଉନ୍ ଗ୍ରାହକ ଖୁଶ ହଉନ୍, ଦେଖୁନ୍, ତାଜମହଲ ଡିଜାଇନ ଡବଲ ବର୍ଡର। ଖୁଶ ହଉନ୍। 6500 ମିଲି ଦେଖୁନ୍। ଏ ଦେଖୁନ୍। ଆର୍ ମିକ୍ସ ପାଟ। ମିକ୍ସ ପାଟ, ତାରପରେ ଷ୍ଟାର୍ଟ ହେଇଗଲା, ଦେଖୁନ୍ ଏଇଟା। ଏଇଟା ଡ୍ରାଏ ୱାଶ ଲାଗବା ନା ଏଥର? ଏଇଟା ଡ୍ରାଏ ୱାଶ ଆଜ୍ଞା। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍। ଆଉ ବଡି ଦେଖୁନ୍। 8500 ଟଙ୍କା। 8500 ଟଙ୍କାରେ। 8500 ରେ ମିକ୍ସ ପାଟ। ପିଓର ବାଗି ଦିଶବା ଏଟା ପିନ୍ଧିଲେ। ପିଓର ବାଗିର ପୁରା ଦିଶବା ଆଜ୍ଞା। ଏ ଦେଖୁନ୍। ତାରପରେ ଦେଖମା। ଆପଣ ଦେଖୁଛନ୍ ରେମଣ୍ଡା। 8000 ଟଙ୍କା। 8000। ଏଟା ଅନଲାଇନ ମଗାଲେ ବି ପଠାସନ୍ ନା? ହଁ, ଅନଲାଇନ ମଗାଲେ ବି ପଠା ହେବା। ଯେନ୍ ଶାଢ଼ୀ ବି ପସନ୍ଦ ଲାଗବା, ଫଟୋ ପଠାବେ। ଫଟୋ ପଠାବେ, ଅନଲାଇନ ଆମେ ପଠେଇଦେବୁ। ଆଡ୍ରେସ ପେମେଣ୍ଟ ଦେଇଦେବେ। ପେମେଣ୍ଟ ଆଡ୍ରେସ ହେଲା ବାଦ ଆମେ ପଠେଇଦେବୁ। ପଠେଇ ଦିଆ। 8000 ଟଙ୍କା। 8000 ଟଙ୍କା ଦେଖୁନ୍, ସେ 45 କୋଟି ମଡେଲର ଏଟା। ଏ ଦେଖୁନ୍ ଆଜ୍ଞା, ମିକ୍ସ ର ଆମେ ଯୁଡ଼େ ଦେଖେଇଦେଲୁ। ଏ ଦେଖୁନ୍, କଟନ ବାପ୍ତା, ଆମର କଟନ ଟିସୁ ବି ଅଛି ଆଜ୍ଞା। ଦେଖୁନ୍, ଏଟା ୱାର୍କ ବାଲା, 5000 ଟଙ୍କା, 5500 ଥିଲା। ଦେଖୁନ୍, 5000 ଟଙ୍କା ଏଟା। 5000 ଟଙ୍କା ଦେଖୁନ୍, ଆପଣ ମାନେ ନେଇ ପାରବେ। ଏତାର ଆପଣ କଲର କହେବେ, ଆମେ ବନେଇ କରି ଦେଇ ପାରମୁ। ଏ ଦେଖୁନ୍, 5000 ଟଙ୍କା। 5000 ଟଙ୍କା। ଦେଖୁନ୍। ବହୁତ ବଢିଆ ଲାଗୁଛି। 5000। 5000 ଟଙ୍କା। ହେଲା। ତାପରେ ଆମେ ଦେଖାମା, ଏ ଦେଖୁନ୍। ପାଞ୍ଚ କୁଠି। ଏଟା ହଉଛେ ଛଅ କୁଠି ବାଲା ଏଟା। ଛଅ କୁଠି ବାଲା। ଛଅ କୁଠି ନୁହେଁ ଆଜ୍ଞା, ସାତ କୁଠି ବାଲା ଏଟା। ସାତ କୁଠି ବାଲା ଦେଖୁନ୍, ଆମର ସପ୍ଟା ଡିଜାଇନ ଅଛେ। ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆଉ କଲର ଦେଖୁନ୍, ଆଉ ସାଇନିଂ ଟିକେ ଦେଖୁନ୍। 8200। 8200 ଟଙ୍କା ଦେଖୁନ୍। 8200, 8800 ଟଙ୍କା ଥିଲା। ଇହାନି 8200 ରେ ମିଲୁଛେ। 8200 ରେ ମିଲବା ଆଜ୍ଞା। ଦେଖୁନ୍, ଏତ୍କି ଡିସକାଉଣ୍ଟ ରେ ମିଲୁଛେ। ଦେଖୁନ୍, ଆପଣ ମାନେ ବେଷ୍ଟ ଟାଇମ୍ ଆପଣ ଶାଢ଼ୀ ମାନେ ଘିନୁନ୍, ଆଉ ପୁରା ଫାଇଦା ନଉନ୍ ଅଫର ର। ଏ ଦେଖୁନ୍ ଗୁଟେ। ଏ ବମକେ ବାଲା କେଁ? ବମକେ ବାଲା ଏଟା, ସେ ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ଅଛେ, ଦେଖୁନ୍, ବମକେ ବାଲା ପାଟ ଶାଢ଼ୀ। ଏ ଦେଖୁନ୍, ତାର ଏ ଦେଖୁନ୍, ଆଁଚଲ, ହେଲା। ଏ ଦେଖୁନ୍ ଆଜ୍ଞା। ଆର୍ ପେରେ ପେରେ ନା ଆନୁଥାଇ, ପେରେ ପେରେ ଏଥର ଆମେ ଭିଡିଓରେ ଦେଖାମା ଆଜ୍ଞା। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ବଢ଼ିଆ ବମକେ କାମ ହେଇଛେ। ତାର ଦାମ କାଣା ଆସବା? 4000 ଟଙ୍କା ଆଜ୍ଞା। 4000 ଟଙ୍କାରେ? 4000 ଟଙ୍କାରେ। ମୁଇଁ ତ କିଛି ନା। ଏଟା ସେ ପାଟଲି ବାଲା ନୁହେ ଆଜ୍ଞା, ପାଟଲି ବାଲା ନୁହେ। ଏଟା ଟୋଟାଲ ବଡି ସରସର କାମ ହେଇକରି ବି 4000। ବଡି ସରସର କାମ ହେଇଛେ, ପାଟଲି ବାଲା ଏଟା ନୁହେ। ଆଉ ଏତ୍କି 4000 ବାଲା ଟଙ୍କାରେ। ହେଲା, ପାଟଲି ବାଲା ହେଲେ ତ ଆହୁରି କମ ଦାମରେ ଆମେ ଦେମୁ ଆଜ୍ଞା। ବାକି ଏଟା 4000 ଟଙ୍କାରେ। 4000 ଟଙ୍କାରେ। ଦେଖୁନ୍। ପାଟଲି ବାଲା ଆରେ ପାଲି ମୁଇଁ ଦେଖାମି, ଦେଖବୁ। ଆର୍ ରେଟ୍ ଶୁନବେ ସେଟା। ଆର୍ ରେଟ୍ ଖାଲି ଶୁନବେ, କେତେ ରେଟ୍ ଯେ। ଖୁଜି ଖୁଜି ନା ଆସବେ ବେଲେ କାଁ ମୋର୍ ନା ଗୁଲସନ ନୁହେଁ ସେ। ଗୁଲସନ ନୁହେଁ ସେ। ଦେଖୁନ୍, ଗୁଲସନ ଦାଦାର ଗ୍ୟାରେଣ୍ଟି, ଆପଣ ମାନେ ଜାନିଥିବେ କେତେ ଶସ୍ତା ଦେସନ୍, ମାର୍କେଟରେ କେହି ଦେଇ ନା ପାରନ୍, ତାକର ନୁ କ୍ୱାଲିଟି ଯେନ୍ ଶାଢ଼ୀ ମାନେ ମିଲସି, ଲୋକ୍ ପୁରା ଯାତ୍ରା ଭାଇ ଭିଡ଼ି ଆସନ୍ ତାକର ଦୁକାନରେ। ଏ ଦେଖୁନ୍। ଟେରାକୋଟା ଡିଜାଇନରେ ଅଛେ। ଟେରାକୋଟା ଡିଜାଇନରେ। ଏ ବୁଢ଼ା ବୁଢ଼ୀ ଡିଜାଇନ ଟାଇପର ଅଛେ। ବୁଢ଼ା ବୁଢ଼ୀ ନୁହେଁ ଆଜ୍ଞା, ଏଟା ନର୍ତ୍ତକୀ ସଖୀ। ନର୍ତ୍ତକୀ ସଖୀ ମାନେ ଏଟା ଅଛେ। ଏଟା ତ ପିଓର ବାଇ ଦିଛେ, ପିନ୍ଧି ଦିବେ ପଛରେ। ମିକ୍ସ ରେ ଆଜ୍ଞା। ମିକ୍ସ ହେ, ଲେକିନ୍ ପିଓର ବାଇ ସାଇନିଂ ହଉଛେ। 8500 ଟଙ୍କା। 8500 ଟଙ୍କା ଦେଖୁନ୍, ଆପଣ ମାନେ ନେଇ ପାରବେ ଫାଇନ୍ କ୍ୱାଲିଟି। ଅରିଜିନାଲଟା ଆମେ ଦେଖେଇ ଦେମା ଆଜ୍ଞା। ତାରପରେ ଦେଖମା ପିଓର। ତାରପରେ ଦେଖମା। ଏ ଦେଖୁନ୍, ଅରିଜିନାଲଟା ଦେଖମା କହୁଥିଲୁ, ମିକ୍ସଟା ଗୁଟେ ଯୁଡ଼େ ଦେଖି ଦଉନ୍। ଏ ଦେଖୁନ୍। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଏ ଦେଖୁନ୍, ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍। 8800। 8800 ଟଙ୍କାରେ। 8800ରେ। ଏ ଦେଖୁନ୍। ନୂଆ କଲେକ୍ସନ। ନୂଆ କଲେକ୍ସନ, ଫ୍ରେଶ। ନୂଆ କଲେକ୍ସନ ଦେଖୁନ୍, ଏ ଦେଖୁନ୍। ପିଓର କେ ବି ହରେଇ ଦେବା। ପିଓର କେ ବି ହରେଇ ଦେବା ଆଜ୍ଞା, ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଉ ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ବହୁତ ହି ବଢ଼ିଆ ଦିଛେ ଦେଖୁନ୍, ନୂଆ କଲେକ୍ସନ। ନୂଆ କଲେକ୍ସନ। 8200। ମାତ୍ର? ମାତ୍ର 8200। ଦେଖୁନ୍। ତାପରେ ଅରିଜିନାଲ ଦେଖମା, ଏ ଦେଖୁନ୍, ଅରିଜିନାଲ। ପିଓର ପାଟ। 11,000ରେ। 11,000ରେ ଆମର ପାଖେ ଥିସି, 11,000। 11,000 ଟଙ୍କାରେ ପିଓର ପାଟ। 11,000 ଟଙ୍କାରୁ ଆମର ପାଖେ ଆରମ୍ଭ। ପିଓର ପାଟ ଦେଖୁନ୍। ପିଓର ପାଟ। ଏ ରେଟ୍ରେ ବାକି କାହିଁ ଖୋଜବା ଲାଗି ନା, କମ୍ 13-14 ହଜାର ନୁ ଷ୍ଟାର୍ଟିଂ ହେସି, ଲେକିନ୍ ଗୁଲସନ ଦାଦା ନୁ ଦେଖୁନ୍ 11,000 ଟଙ୍କା। 11,000 ନୁ ଆରମ୍ଭ ହେ ଆମର ସାଙ୍ଗେ। ଖୁଜି ଖୁଜି ଆସବେ ଏତ୍କି ଶସ୍ତାରେ ଦେଖୁନ୍ ଆପଣ ମାନେ। କାହିଁ ନା ପାନ୍ ଏନ୍ତା। ଏ ଦେଖୁନ୍। ଖୁଜି ଖୁଜି ଆସବେ ଆମର ପାଖେ। 11,000 ଟଙ୍କାରେ ପିଓର ପାଟ। ଦେଖୁନ୍। ଏଟା ବି ଗୁଟେ ରେଡ୍ କଲର ଅଛେ, ଏଟା ରେଡ୍ କଲରରେ ଅଛେ। ଆଉ ବଡି। ଏଟା ବି ପିଓର ପାଟ ନା ଦାଦା? ପିଓର ପାଟ ଏଟା। ଏଟାର ଦାମ? 11,000। 11,000 ଟଙ୍କା ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ ଅଫର ରେଟ୍ 11,000 ଟଙ୍କା ଦେଖୁନ୍। ଏ ଦେଖୁନ୍। ଆପଣ ମାନେ ନେଇ ପାରବେ। ତାରପରେ ଏଟା କେତେ ଆଜ୍ଞା ଆମେ କହୁଥିଲୁ? 15,500 କହୁଥିଲୁ। 14,500। ଏ ଦେଖୁନ୍। 14,500ରେ? 14,500 ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ମାତ୍ର 14,500 ଟଙ୍କା। 14,500। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ। ଏ କଲର ତ ଦାଦା ପହଲା ସରିଛି। ଦେଖୁନ୍। ବ୍ଲୁ ଧଡ଼ି ଆଁଚଲ। 14,500। ଏଟା ବି? ଏଟା ବି 14,500। ଏଟା ତ 15 କି 16 ମୁଇଁ ଦେଖିଥିଲି। ଦେଖୁନ୍, 14,500। ଇହାନି 14,500। ଇହାନି 14,500। ଏ ଦେଖୁନ୍। ତାପରେ ଆମେ ହାଫ ଟିସୁ ଗୁଡ଼ା ଦୁ ଦେଖେଇ ଦେମୁ। ଏ ଦେଖୁନ୍। ଏ ଦେଖୁନ୍। ହାଫ ଟିସୁ। ଦେଖୁନ୍, କୋଣାର୍କ ବାଲା। ଏ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନରେ ଅଛେ। ଫୁଲ ବଡି। ଫୁଲ ବଡିଟା। ଏଟା ଆସବା 17,000 ଟଙ୍କା। ଏଟା ସେ ନମ୍ବର 1 କ୍ୱାଲିଟି ବାଲା। ନମ୍ବର 1 କ୍ୱାଲିଟି ବାଲା। ଏଟା ତ ଆଉ ଗୁଟେ ଦେଖଉଛେ। 19,000, 20,000 ଦେଖିଥିଲି ଏଟା। ଏ ଦେଖୁନ୍, ଆଉ ଗୁଟେ ଦେଖଉଛେ ମୁଇଁ ଆପଣଙ୍କୁ। ଏ ଦେଖୁନ୍। ଦେଖୁନ୍। Viral design. Viral design ଏଟା। ବୋଇତ ବାଲା ଦେଖୁନ୍। ଦେଖୁନ୍। ଏ ଦେଖୁନ୍ ଆଁଚଲ। ଏ ଦେଖୁନ୍। ଆଉ ବଡି ଦେଖୁନ୍। ବଡି ଦେଖୁନ୍। 18,500। ହଁ। ଆଜ୍ଞା, ଲୋକ୍ ଏଟା ଦେଖଉଛନ୍ 17,000, 17,500ରେ ବି ଦେଖଉଛନ୍। ହଁ। ସେ ପଏଣ୍ଟରେ ନା ପଡବେ ଆଜ୍ଞା। ହଁ। ଉଲ୍ଟା ଶାଢ଼ୀ ଧରେଇ ଦେବେ ଆଉ ପଠେଇ ଦେବେ, ଏକ୍ସଚେଞ୍ଜ ନା ନ କହେବେ। ଆପଣ ଇ ଶାଢ଼ୀ ନଉନ୍, ହଁ। ଉଲ୍ଟା ଥିଲା ଶାଢ଼ୀ ଡ୍ରାଏ ୱାଶ କରି କରି ବି ଆନବେ, ମୁଇଁ ରଖମି, ଏତ୍କି ଗ୍ୟାରେଣ୍ଟି ଦଉଛେ। ଆଉ ହେନ୍ତା ଶାଢ଼ୀ ଏଟା? ଏନ୍ତା ଶାଢ଼ୀ। କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି, ନମ୍ବର 1 କ୍ୱାଲିଟି ଶାଢ଼ୀ ଏନ୍ତା ତାର। ଆପଣ ଯଦି ଶାଢ଼ୀ ଉଲ୍ଟା ବାହାରବା, କିଛି ଖରାପ ବାହାରବା, ଡ୍ରାଏ ୱାଶ କରିଥିଲେ ବି ଆନବେ, ମୁଇଁ ରଖମି। 6 ମାସ ଛାଡ଼ିକରି ଆନଲେ ବି ନେବେ। ପୁରା ଏତ୍କି ଗ୍ୟାରେଣ୍ଟି ଦଉଛେ। ଏନ୍ତା ଶାଢ଼ୀ ଏଇଟା। ଏନ୍ତା ଶାଢ଼ୀ ଏଇଟା। ନୁହେଁ ସେ ଏଇଟା। ପୁରା ସେମ୍ ଡିଜାଇନର ଆପଣଙ୍କୁ ଧରେଇ ଦେବେ 17,000ରେ। ହଁ। ଶାଢ଼ୀ ଉଲ୍ଟା ଥିବା, ଡଙ୍ଗା ମାନେ, ଗୋଡ଼ ମାନେ ଉଲ୍ଟା ଉଲ୍ଟା ଥିବା। ହେନ୍ତା ଶାଢ଼ୀ ମାନେ ବି ତ ଅଛନ୍, ଜାନି ନା ପାରନ୍ ସେଟା। ଜାନି ନା ପାରନ୍ ଆପଣ। ଅନଲାଇନ ମଗେଇଦେବେ। ଅନଲାଇନ ମଗେଇଦେବେ, ଦୁକାନକେ ଯିବେ, ଦେଖେଇଦେବେ, ହେ ଭଲ୍ ଶାଢ଼ୀ କରି କରି ଖୁଲି କରି ଦେଖେଇଦେବେ। ଲେକିନ୍ ଆପଣ ମାନେ ଜାନି ନା ପାରନ୍ ସେଟା। ପୁରା ଜାନି ନା ବି ନା ପାରନ୍। ଲେକିନ୍ ଜାନଲେ କି ନାଇଁ? ଗୁଲଶନ ଦାଦାର ଗ୍ୟାରେଣ୍ଟି ଦେଖୁନ୍ ଆପଣ ମାନେ। ଏତ୍କି ଗ୍ୟାରେଣ୍ଟି ଦେମି। କେତେ ବଢ଼ିଆ କ୍ୱାଲିଟି ଶାଢ଼ୀ ଦେଖୁନ୍, ଆପଣ ମାନେ ନେଇ ପାରବେ। ଦେଖୁନ୍, ହାଫ ଟିସୁ। ପୁରା ଗ୍ୟାରେଣ୍ଟି ଦେଇ ଦେଇ ବିକୁଛନ୍ ଦେଖୁନ୍ ଶାଢ଼ୀ। ପୁରା ଗ୍ୟାରେଣ୍ଟି ଦେଇ ଦେଇ ବିକା ହଉଛେ ଦେଖୁନ୍। ରାନୀ କଲରରେ ଅଛେ। ରାନୀ କଲରରେ ଅଛେ, 16,500। ଦେଖୁନ୍, 16,500ରେ। 16,500ରେ ଦେଖୁନ୍। Half tissue. Half tissue, ଦେଖୁନ୍। 16,500। ଦେଖୁନ୍, 16,500 ଟଙ୍କା। କଲେକ୍ସନ ତାକନୁ କେତନି କେତେ ଥିସି। କଲେକ୍ସନ ବହୁତ ଅଛି ଆଜ୍ଞା, ଦେଖାବାର ଲାଗି ଆମକୁ ବି ଲେଟା ପଡୁଛି। କେତେଟା ଜାଗାରେ ମାନେ ସବୁ ଦେଖେଇ ନା ହୁଏ ସେଟା। ସବୁ ଦେଖେଇ ବି ନା ହୁଏ। ଏ ଦେଖୁନ୍। ସେଟା କେତେ ବୁନକର ବନା କରା। ଏଇଟା ଦେଖୁନ୍, ଦୁଇ ପିସ୍ ହେଇଛେ ଦେଖୁନ୍, ଗୁଟେ ପିସ୍ ଦେଖେଇଛେ ଆଉ ଗୁଟେ ପିସ୍ ବି ହେଇଛେ। ଆମେ ସବୁବେଲେ କାଁ ହେଲେ ଏ ପିସ୍ ମାନେ ଆମେ ମଙ୍ଗଉଛୁ। ଏତ୍କି ଗ୍ୟାରେଣ୍ଟି ଦେଇ ପାରୁଛୁ ବୋଲେ ଆମେ ଫ୍ରି ହପ୍ତା ଆମର ପାଖକେ ଦୁଇ ପିସ୍ ଲେଖା ହଉଛେ। ଜାନଲେ କି ନା? ଏ ଦେଖୁନ୍। ଏ ଦେଖୁନ୍। 16,500 ଥିଲା। ଏ ଦେଖଲା ଆଞ୍ଚଲ। ଦେଖୁନ୍। ଏଟା ତାର ଫୁଲ ବଡି ଦେଖୁନ୍। 16,000ରେ ଦିଆଯିବା। 16,000 ଟଙ୍କାରେ ଦିଆଯିବା। ଦେଖୁନ୍ କେତେ ବଢିଆ ଦିଶୁଛେ, ଦେଖୁନ୍ ପିଓର ପାଟ। ଏ ଦେଖୁନ୍, ହାଫ ଟିସୁ। ଏ ଦେଖୁନ୍। ପରଭା ଡିଜାଇନରେ ଅଛେ। ପରଭା ଡିଜାଇନରେ ଅଛେ। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଏଇଟା ତ ଦାଦା ପୁରା କ୍ୱାଲିଟି ଦିଶୁଛେ ଶାଢ଼ୀ। 16,800ରେ ଦିଆଯିବା। 16,800 ଟଙ୍କାରେ? 16,800ରେ, 17,900 ଟଙ୍କା ଥିଲା। ବାକି 16,800 ଟଙ୍କାରେ? 16,800ରେ ଦିଆଯିବା। ପୁରା ହୋଲସେଲ ରେଟ୍ରେ ଦେଖୁନ୍ ଆପଣମାନେ। ପୁରା ଦାବି କରି କହୁଛେଁ, ଏଇଟା ସ୍କ୍ରିନଶଟ ଧରି କରି ଆସୁନ୍, ଏତ୍କି ରେଟ୍ରେ ଧରି କରି ଯିବେ। ପୁରା ଶସ୍ତା ଦାମରେ। ପୁରା ଶସ୍ତା ଦାମରେ। ତାରପରେ ଦେଖମା। ଏ ଦେଖୁନ୍। ଦେଖୁନ୍। ରାନୀ କଲର ଏଇଟା ବି। 14,800। ପିଓର ପାଟ ଦେଖୁନ୍, 14,800। ପିଓର ପାଟରେ। ଏ ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। 14,800। ଏନ୍ତା ଡିଜାଇନ ମାନେ ଭରିଛେ ଆଜ୍ଞା ଆମର୍ ପାଖେ। ସେଥିଲାଗି ବୋଲେ ଦୁକାନକେ ଆସୁନ୍। ଦୁକାନକେ ଆସୁନ୍। ଏ ଦେଖୁନ୍, ନବକୁଠି ଦେଖୁନ୍। ନବକୁଠି ଦେଖୁନ୍। ହାଫ ଟିସୁରେ? ହାଫ ଟିସୁ, ହାଫ ଟିସୁରେ ନବକୁଠି ଦେଖୁନ୍। ଦେଖୁନ୍, ଯାହାକୁ ଦରକାର ଥିଲା ମତେ କମେଣ୍ଟରେ ବି ଯେନ୍ ପଚାରିଥିଲେ, ଦେଖୁନ୍, ତାକର୍ ଲାଗି ସ୍ପେଶାଲ କଲେକ୍ସନ, ନବକୁଠିର ହାଫ ଟିସୁ। 19,500 ଟଙ୍କା ଥିଲା। 19,500 ଥିଲା, ଏହାନି କେତେ? 18,500 ଟଙ୍କା ପଡ଼ବା। ପୁରା 1000 ଡିସକାଉଣ୍ଟ। ପୁରା 1000 ଟଙ୍କା ଡିସକାଉଣ୍ଟ ଦିଆଯିବା। ଦେଖୁନ୍, ପୁରା 1000 ଟଙ୍କା ଡିସକାଉଣ୍ଟ ଆପଣମାନେ ନେଇ ପାରବେ। ଆଉ ବି ଅଛେ କଲେକ୍ସନ, ଲେକିନ୍ ସବୁ କଲେକ୍ସନ ସବଟା ଉପରେ ବି ଆମର ପାଖେ ଅଛେ ଆଜ୍ଞା। ଦେଖୁନ୍, ଏ ଦେଖୁନ୍, ଆଉ ଗୁଟେ ନୂଆ କଲେକ୍ସନ ଦେଖୁନ୍। ନୂଆ କଲେକ୍ସନ ଟେ ବି ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଏ ଦେଖୁନ୍। ଏ ପରଭା ଡିଜାଇନ, ଚକ୍ର ଡିଜାଇନ ହେଇକରି। ଦେଖୁନ୍। ରାନୀ କଲର ଧଡ଼ି ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। କେନ୍ତା ଦିଶୁଛେ ଦେଖୁନ୍। 16,500 ଟଙ୍କା। 16,500 ଟଙ୍କା। 16,500 ଟଙ୍କା। ଏନ୍ତା ଶାଢ଼ୀ ମାନେ ପୁରା ଗଦା ଗଦା ମନ ଥିସି। ଲେକିନ୍ ଆପଣ ଘରକେ ଆସୁନ୍, ଦେଖେଇଦେମି ମୁଇଁ ଆପଣଙ୍କୁ। ସେ ଡିଜାଇନ ମାନେ 22,000, 25,000, 30,000ର ବି ଶାଢ଼ୀ ଅଛି, ଲେକିନ୍ ସବୁ ଦେଖେଇ ନା ହୁଏ। କାଏଁ ବେଲେ ସବୁ କଲେକ୍ସନ ଆପଣମାନେ ଭିଡିଓରେ ଶୋ ବି କରି ନା ହୁଏ। ଆପଣମାନେ ଭିଜିଟ କରବେ ବେଲେ ସବୁ କଲେକ୍ସନ ଦେଖି ପାରବେ। ଆଉ ଯଦି ବି ଆପଣମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ଇ ଶାଢ଼ୀ ମାନେ ଯଦି ଆପଣ ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକି ଆପଣ ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଆଜି ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।